ଜୁହାର, ଜୟ ମା ସମଲେଇ। ମୁଇଁ ସୁଜାତା ମେହେର, ସମ୍ବଲପୁରୀ ଭ୍ଲଗ୍ ତେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଉ ଆପଣମାନେ କେନ୍ତା ଅଛନ୍, କମେଣ୍ଟ ମାଧ୍ୟମରେ ନିଶ୍ଚୟ କହେବେ। ଇ ଭିଡିଓଟା ଥିଲା ସୋମବାର ଦିନର୍, ଟାଇମ୍ ହେଇଯାଇଥିଲା ସକାଲର୍ 11:30। ଆଉ ମୁଇଁ ଇଟା ଦେଖୁନ୍ ମାଖନ୍ ଆଉ ବାଇଗନ୍‌କେ କାଟୁଛେଁ। ହେତି ଆପଣମାନେ ଜାନି ପକାବେ ମୁଇଁ କାଣା ବନାମି ଯେ। କହ ତ, କହ ତ, ଲେଥା ବନାମି। ବାକି ମୂଲାର ଟିକେ କମି ହେଇଗଲା, ମୂଲା ଟିକେ ଲଗେଇଥିଲେ ଭଲ୍ ଲାଗିଥିତା। ବାକି ମୂଲା ତ ନାଇଁ ଥି, କିଛି କଥା ନାଇଁ, ମାଖନ୍ ଆଉ ବାଇଗନ୍‌କେ ଦେମା। ତ ଧୁଇ ଧୁଆ ଦେଲି। ଆଉ ଦେଖୁନ୍, 3ଟାରେ ତିହିନ ବସେଇଛେଁ, ପୁରା ବିଜି, କାଏଁଯେ କି 11:30 ହେଇଗଲାନ ନା, ଫଟାଫଟ୍ ମତେ ରାନ୍ଧବାର୍ ଅଛି। ତ ଦେଖଲି ଆପଣମାନେ, ପାଏନ୍ ଫୁଟୁଥିଲା ବେଲେ ସେନ ମୁଇଁ ମାଖନ୍ ବାଇଗନ୍‌କେ ଦେଇଦେଲି, ନୁନ୍ ଦେଇଦେଲି, ତାପରେ ହଲ୍ଦି ଦେଇଦେଲି ଆଉ ଏଟାକେ ଢାପିଦେଲି। ମଝିନ ନା କୁକର୍‌ରେ କାଣା ସିଝେଇଛେ କହମି, ଚନା ଏ। ଆମର୍ ଇଆଡ଼େ ନା, ଇଆଡ଼େ ତ ନାଇଁ କହିପାରେ, ଆମର୍ ଘରର୍ କଥା କହମି, ଲେଥା ରାନ୍ଧଲେ ନା ଲେଥାରେ ଚନା ବି ଦେସନ୍, ତ ହେଥିଲାଗି ମୁଇଁ ସିଝଉଥିଲି। ଆଉ ଇଟା ମୁଇଁ ଧୁଇ ଧୁଆ କରି ଦେଲି କଡ୍ଡି। କଡ୍ଡି ଟିକେ ଦେବ ବେଲେ ଭଲ୍ ଲାଗ୍ସି ନି କିନି କହ ଲେଥାଟା। ତାର୍ ପରେ ମୁଇଁ କାଟ୍‌ମି ଟମାଟର୍, ଆଲୁ, ଯେନ୍ତା କି ଲେଥା ହେଲେ ଲେଥା ସାଙ୍ଗେ ଆଲୁ ଭଜା ଖାଇବାର୍‌କେ ମସ୍ତ ଲାଗ୍ସି କି ନି କହ ତ। ବେଲେ ହେଥିଲାଗି ମୁଇଁ ଆଲୁ ଭାଜ୍‌ମି ମସ୍ତ। ଆଲୁକେ ନିଛି ଦେମି, ଗୋଲ୍ ଗୋଲ୍ କାଟିଦେମି, ହେଟାକେ ସିଝେଇଦେମି ଆଉ ଭାଜ୍‌ମି ମସଲା ଟିକେ ଦେଇକିରି, ମସ୍ତ ଲାଗ୍ସି। ତ ଇଆଡ଼େ ଦେଖୁନ୍, ଟମାଟର୍ ଏକ ପ୍ଲେଟ୍ କାଟିଦେଲି। ଟମାଟର୍ ଟିକେ ଭଲ୍ କରି ଲାଗଲେ ଲେଥା ଭଲ୍ ଲାଗ୍ସି କି ନି, କି ନି? ତ ଇଟା ଦେଖୁନ୍, ଟମାଟର୍ କଟା ସର୍‌ଲା। ତାପରେ ମୁଇଁ ଇଟା ଆଲୁ କାଟୁଛେଁ ଚକି ଚକି କରି, ବେଶୀ ମୋଟା ନାଇଁ କି ବେଶୀ ପତଲା ନାଇଁ। ଇଟା ମତେ ସିଝାବାର୍ ବି ଅଛି, ହେନ୍ତା 70-80% ପୁରା ବିଲେଇବାର୍ ନାଇନ, ହେତ୍କିରିଆ ସିଝାବାର୍ ନାଇନ, ଟିକେ ଟିକେ ଜଷ୍ଟ କଞ୍ଚା କଞ୍ଚା ଥିବା ଆଉ ଅଲଗେଇ ଦେମି, ମସଲା ସାନିକିରି ତାୱାନ ଭାଜ୍‌ମି। ଆପଣମାନେ ଦେଖବେ, ଭିଡିଓରେ କଣ୍ଟିନ୍ୟୁ ବନିଥଉନ୍। ଭିଡିଓ ଯଦି ଆପଣମାନଙ୍କୁ ଭଲ୍ ଲାଗ୍‌ବା ତ ଲାଇକ୍, କମେଣ୍ଟ କରବେ। ଆଉ ମୁଇଁ ଭାବୁଛେଁ ଏଥର ୟୁଟ୍ୟୁବ୍‌ରେ ନା ରେଗୁଲାର ଭିଡିଓ ଦେମି ବୋଲିକିରି। ୟୁଟ୍ୟୁବ୍‌ରେ କାଣା ହେସି କହମି କେଁ, ଇ ରେଗୁଲାର ଭିଡିଓ ଦେବ ନା ମସ୍ତ ଭ୍ୟୁଜ୍ ଯାଏସି, ଲେକିନ୍ ମଝିରେ ଛାଣି ଛାଣି ଦେବ ନା ଭ୍ୟୁଜ୍ ଡାଉନ୍ ହେଇଯାଏସି। ତ ଇଥର ମୁଇଁ ରେଗୁଲାର ଦେମି। ତ ଇଟା ଦେଖୁନ୍, ପାନି ଫୁଟଲାନ ଗଞ୍ଜନ, ସେଟା ଚଉଲ୍ ଲଗାବାର୍ ଅଛି। ତାପରେ ମଝିରେ ଆଲୁ ସିଝଉଛେଁ, ସାଇଡ୍ ଆଡ଼େ ଲେଥାର୍ ଲାଗି ପାଏନ୍ ଫୁଟୁଛେ। ଆଉ ହିଟର୍ ବି ଅଛି, ବାକି ଲାଇନ୍ ନାଇଁ ଥି, ହେଥିର୍ ଲାଗି ମୁଇଁ ହେତି ବସେଇ ଦେଇଛେଁ ଗ୍ୟାସ୍‌ରେ। ଆଉ ଇଟା ଦେଖୁନ୍, ମହି ଲେଥା ବନାବାର୍ ଅଛି ନି, ତ ମୁଇଁ 2 ଦିନ୍ ହେଲାନ ଘି ବନେଇଥିଲି, ତ ସେ ମହିଟା ରଖା ହେଇଥିଲା ଫ୍ରିଜ୍‌ରେ। ତ କେନ୍ତା କଲି କହମି କେ, ମହିକେ ବହରେଇ ଦେଲି, ତାପରେ ସେନେ ଚାଉଲ୍ ଗୁଣ୍ଡ 2 ଚମଚ ଦେଇକରି ଭଲ୍ କରି ଫେଟି ଦେଲି। ବାକି ଆପଣମାନେ ଯେନ୍ ଫେଟ୍‌ଲି ହେଟା ଗଲତି କଲି, ଫେଟ୍‌ବେନି ଆପଣମାନେ, ହେଟାକେ ନା ଗ୍ରାଇଣ୍ଡିଙ୍ଗ କରିଦେବେ, ଯେନ୍ଥିର୍ ଲାଗି ପୁରା ଚିକନ୍ ହେଇଯିବା। ମୁଇଁ ଚମଚ ନା କରୁଛେଁ ନା, ନାଇଁ ହେଲା ଭଲ୍ କରି। ଆପଣମାନେ ଦେଖବେ, ଭିଡିଓରେ ଦେଖବେ କାଣା ଗଲତି ମୁଇଁ କଲି ଯେ। ଇଆଡ଼େ ଦେଖ, ପାଏନ୍ ଫୁଟ୍‌ଲା କି ଚଉଲ୍ ଧୁଇ ଆନ୍‌ଲି ଆଉ ଲଗେଇଦେଲି। ଜଣେ ମତେ କହୁଥିଲେ କେଁ ଚଉଲ୍ ଖାଏସ ବୋଲିକିରି, ତ ଆମେ ଦେଶୀ ଚଉଲ୍ ବି ଖାଏସୁଁ, ତାପରେ ଯେନ୍ ପାକେଟ୍ ବାଲା ଚଉଲ୍ ନାଇଁ ଆଏସି କେଁ, ଦୁଇଟା ମିକ୍ସ ଏ। ମାଖନ୍ ବାଇଗନ୍ ସିଝଲା ପରେ ଯେନ୍ ମୁଇଁ ନା କରିଥିଲି କେଁ, ଆହାଚିନି ଚଉଲ୍ ଗୁଣ୍ଡ ଦେଇକିରି ମହିରେ, ହେଟାକେ ଦେଇଦେଲି। ଦେଇଦେଲି କି ଉପ୍‌ଲି ଗଲା ବୋଲଛ ଢିଣା ଢିଣା। ବେଲେ ମୋର୍ ଶାଶୁ ମା'କେ କହେଲି, "ମା ଗୋ, କେନ୍ତା କର୍ମି, ଢିଣା ଢିଣା ଉପ୍‌ଲି ଗଲା ଯେ" ବେଲି। ତ ମା କହେଲେ କି ଗ୍ରାଇଣ୍ଡିଙ୍ଗ କରିଦେ ବେଲେ। ଗ୍ରାଇଣ୍ଡିଙ୍ଗ କରିଦେଲି ବେଲେ ପୁରା ଚିକନ୍ ହେଇଗଲା। ତାପରେ ସେଟାକେ ମୁଇଁ ଲଗେଇଦେଲି ଆଉ ଟିକେ ଧୁଇ ଧୁଆ କରି ପାଏନ୍ ଦେଇଦେଲି। ସେ କ୍ଲିପ୍‌ଟା କାହିଁ ଗଲା ଯେ କେ ଜାନିଛେ ବୁଆ। ଘାଏ ଘାଏ ହେନ୍ତା ହେସି, ଭିଡିଓ ହଉଛେ ବଲବ, ଇଆଡ଼େ ଭିଡିଓକେ ଅନ୍ ନାଇଁ କରିଥିବ। ଆପଣମାନଙ୍କର୍ ସାଙ୍ଗେ ହେସି କି ନି କହେବେ, ଯେ ଭିଡିଓ ବନାସ, ଦେଖୁଛ ମୋର୍ ଭିଡିଓକେ, ହେଁ, ମୋର୍ ସାଙ୍ଗେ ତ ପ୍ରାୟ ହେସି। ତାପରେ ଦେଖ, ପଞ୍ଚ ଫୁଟନ୍ ଫୁଟିଗଲା, ହେଟାକେ ମୁଇଁ ଗିନା ଗୁଣ୍ଡ ଅଲଗେଇ ଦେଲି, ତାପରେ ଟମାଟର୍‌କେ ଦେଇଦେଲି, ନୁନ୍ ଦେଇଦେଲି, ଢାପିଦେଲି। ଆଉ ଫୁଟନ୍‌କେ ମୁଇଁ ଇଥିଲାଗି ଅଲଗାଲି ଯେ ନି, ମୁଇଁ ପଛେ ଦେମି, ଯେତେବେଲେ ଲେଥା ପୁରା ରେଡି ହେଇଯିବା, ତାର୍ ପକେଇଦେମି ତାର୍ ଉପରେ ଯେ ମସ୍ତ ଉପରେ ଉପୁଲୁଥିବା ବେଲେ ଭଲ୍ ସୁନ୍ଦର୍ ଦିଖ୍‌ସି। ଆଉ ଆଘନୁ ଯଦି ଦେଇଦେବ ନା, ସବୁ ତଲେ ରହିଗଲେ ଭଲ୍ ନାଇଁ ଲାଗେ। ତାପରେ ଦେଖ, ଲେଥା ରେଡି ହେଇଗଲା। ଇଆଡ଼େ ଟମାଟର୍ ବି ଘାଏକେ ଘାଏ ମୁଇଁ ଦେଖୁଛେଁ, ମଝିନ ଆଲୁ ସିଝା ହେଇଛେ, ପୁରା ହାତ୍ ଗୋଡ଼୍ ସବୁଆଡ଼େ ପୁରା ବିଜି ଅଛେ ମୋର୍, କାଏଁଯେ କି ମତେ ଫଟାଫଟ୍ ରାନ୍ଧବାର୍ ଅଛେ। ଆଉ ଚଉଲ୍ ଲଗେଇଥିଲି ବା ସେ ଗଞ୍ଜ କେଁ ହେଇଗଲା ଆପଣମାନେ ଭାବୁଥିବ ନା, ତ ସେ ଗଞ୍ଜକେ ମୁଇଁ ବସେଇଛେଁ ହିଟର୍ ନ, କାଏଁଯେ କି ଲାଇନ୍ ପଲେଇ ଆଇଲା ନା, ହେଥିର୍ ଲାଗି। ତ ଦେଖ, ଆଲୁ ବି ସିଝି ଯାଇଥିଲାନ 80%, ସେନେ ମୁଇଁ ନୁନ୍ ଦେଇଦେଲି ଆର୍ ଟିକେ ହଲ୍ଦି ଦେଇଦେଲି, କଲର୍ ଗୁଣ୍ଡ ଟିକେ ଦେଇଦେଲି, ତାପରେ ଅଦା, ଲେସୁନ୍, ଜିରାର ପେଷ୍ଟ କରିଥିଲି ନି, ସେଟାକେ ଦେଇଦେଲି। ଆଉ ଆପଣମାନଙ୍କର ପାଖେ ବେସନ୍ ଥିବା ନି, ବେସନ୍ ବି ଦେଇପାରବେ, ମୁଇଁ ବେସନ୍ ବି ଦେସି। ବାକି ଇଥର ଟିକେ କିରାନା ସାମାନ, ଇଥର ନି, ଦିନା ଦିନା କିରାନା ସାମାନ ସରିଯାଇଛେ, ବେଲେ ତାଙ୍କୁ ମେସେଜ୍ କରିଛେଁ ଆନବ ବୋଲି, ତ ସେ ନାଇଁ ଆନିଥେ, ହେଥିର୍ଲାଗି ମୁଇଁ ବେସନ୍ ନାଇଁ ଦେଲି, ନାଇଁହେଲେ ବେସନ୍ ଟିକେ ଦେଲେ ବି ନି ମସ୍ତ ଲାଗ୍ସି। ତାପରେ ଦେଖ, ଏଟା ଚନା ବି ସିଝିଥିଲା ବେଲେ ଲେଥାରେ ପକେଇଦେଲି। ଆପଣମାନେ ଲଗାସ ଭେଲ୍ ଲେଥାରେ ଚନା, କମେଣ୍ଟ କରବ ତ। ଆମର୍ ଇନ ତ ଲଗାସନ୍, ଆମର୍ ମା ଘରେ ନାଇଁ ଲଗଉଥେ, ବାକି ଆମର୍ ଇନ ଲଗଉଛନ୍ ବେଲେ ମୁଇଁ ଲଗେଇଦେସି। ତାପରେ ଦେଖ, ତେଲ୍ ଦେଇଦେଲି, ଗରମ୍ ହେଲା ପରେ ଆଲୁକେ ଦେଇଦେଲି। ସବୁ ଦେଲା ପରେ ଦୁଇଟା କି ତିନିଟା ବାଞ୍ଚିଲା ବେଲେ ଫେର୍ ଦୁଇଥର କେତେ କର୍ମି ବୁଆ, ତାର୍ ଉପରେ ତାର୍ ଉପରେ ଦେଇଦେସି ବେଲେ ସବୁକେ ଘାଏକେ ଦେଇଦେଲି ଆଲୁକେ। ଇଆଡ଼େ ଆମର୍ ଟମାଟର୍ ବି ହେଇ ବସିଥିଲାନ। ଆଉ ଦେଖିପାରବେ ସାଇଡ୍ ଆଡ଼େ ବେସିନ୍, ଏକ୍ ବେସିନ୍ ଖୁଇନା ମୁଇଁ ପକାଲିନ, ହେନ୍ତା କରସି ମୁଇଁ। ସବୁ ଖୁଇନାକେ ପକା ଯାଏସି ବେସିନ୍ ନ, ଆଉ ଇଆଡ଼େ ରାନ୍ଧୁଥିସି। ରନ୍ଧାବଢ଼ା ସବୁ ସରସି, ଯେତେ ଖୁଇନା ବେସିନ୍‌ରେ ପକେଇଥିସି, ସବୁ ଖୁଇନାକେ ମାଜି ଦେସି, ରନ୍ଧାଘର୍ ସଫା ରଫା କରିଦେସି, ସବୁଆଡ଼େ ବଣ୍ଢେଇ ବୁଣ୍ଡା ଦେସି, ତାପରେ ମତେ ସଫା ଲାଗ୍ସି। ଇଆଡ଼େ ମୁଇଁ କାଣା ବହରଉଛେଁ ଭାବୁଛ ତ ଆପଣମାନେ? ସେଟା ଆମୁଲ୍। ଲେଥା ରାନ୍ଧମା, ଆମୁଲ୍ ନାଇଁ ଲଗାଲେ ହେବା କେଁ? ତ ଆମୁଲ୍ ଦୁଇ ତିନିଟା ପକେଇଦେଲି ଆଉ ଢାପିଦେଲି। ତାପରେ ଇଆଡ଼େ ଟମାଟର୍ ବି ଫୁଟି ବସିଥିଲାନ। ଲେଥାକେ ଦେଖିଲି ଯେ ନି ବେଶୀ ସେଟା ନାଇଁ ଥି, ଝୋଲ୍ ନାଇଁ ଥି, ଟିକେ ବହଲା ହେଇଥିଲାନ। ତ ଭାବଲି ମୁଇଁ ଟମାଟର୍ ତ ପାଏନ୍ ଦେଲି, ଟିକେ ଅତକା ଦେଇଦେସି ବଏଲି। ଆଉ ଟିକେ ଅତକା ଦେଇଦେଲି, ଫୁଟଲା କି ଲେଥାନ ମିକ୍ସ କରିଦେଲି। କେତେ ସୁନ୍ଦର୍ ଦିସ୍ବା ଲେଥା ଦେଖବ। ପଞ୍ଚ୍ ଫୁଟନ୍ ପକାଲେ ଯେ ଭଲ୍ ଦିସ୍ବା, ଆହାଚ୍ ନି ଭଲ୍ ଦିସ୍ବା ଦେଖବ। ହେଥିର୍ଲାଗି ଟିକେ ପାକ୍ କରିଦେଲି କ୍ୟାମେରାକେ। ଦେଖ, ମସ୍ତ ଦିସ୍ଲା ନା? ଲେଥା ହେଇଗଲା ରେଡି। କାହା କାହାକେ ପସନ୍ଦ ଲାଗ୍ସି ପହେଲା କହ ତ ମତେ। ମତେ ତ ବହୁତ୍ ଭଲ୍ ଲାଗ୍ସି। ମହି ଲେଥା ମତେ ବେଶୀ ଭଲ୍ ଲାଗ୍ସି। ସୋଜ୍ ଲେଥା ହେତେ ଖାସ୍ ନାଇଁ ଲାଗେ ନା। ତାର୍ ପରେ ଇଟା ଆପଣମାନଙ୍କୁ ଦେଖଉଥିଲି, ହଦ୍ରି ନଉଥିଲି, କେତେ ଖୁଇନା ଦେଖତ ମାଜବୁ ବୋଲିକିରି। ତ ଇଆଡ଼େ ଲେଥା ହେଇଗଲା ରେଡି, ଇଆଡ଼େ ଭାତ୍ ହଉଛେ, ଇଆଡ଼େ ସେ କାଁ ବୋଲସନ୍ କି ଭାଜି ଶାଗ୍, ଆଲୁ ଭଜା, ଏନ୍ତା ଥିଲା ମୋର୍ ଭିଡିଓଟା।